Hey guys, everybody, it's RX boy, new vlog. ଏବେ ତ ଗାଇସ୍, ଫାଇନାଲି ମୋର୍ ଗୁଟେ ଛୋଟିଆ ରାପ୍ ସଙ୍ଗଟେ ଆଜି ସୁଟିଂ ଚାଲିଛେ। ତ ଦେଖ, ଫାଇନାଲି ମୋର୍ ଟିମ୍ ଅଛନ୍, ମାମୁଁ, ମୋର୍ ପୁଅ, ମୋର୍ ସାନ ପୁଅ ଆର୍ ମୋର୍ ବଡ଼ ପୁଅ। ସିଆଡ଼େ ବିଡ଼ି କି ସିଗାରେଟ୍ କାଣା ପିଇବାରେ ପୁରା ବ୍ୟସ୍ତ ଅଛେ। ଆଜି ଗୁଟେ ମାନେ ମୋର୍ ମନରୁ ମୁଇଁ ଗୁଟେ ଛୋଟିଆ ରାପ୍ ଲେଖିଥିଲି, ତ ସେଟା ଗୁଟେ ସୁଟିଂ ଚାଲିଛେ। ଦେଖ, ଏଇଟା ଆମର୍ ଖେତ୍ ଅଛେ, ଖେତ୍ରେ ସୁଟିଂ ଗୁଟେ ଅଛେ। ଇନେ କେତେଟା ସଟ୍ ଅଛେ, ଇନେ କେତେଟା ସଟ୍ ନେମୁ ଆମେ। ତମକୁ ମୁଇଁ ଆସିକି ଦେଖଉଛେଁ କେନ୍ତି କାଣା ଆମର୍ ସୁଟିଂ ଚାଲିଛେ, ହେଲା। आजा मेरे बेटा। चल, चल। ଏ ଯା ବୁଆ। ଚାଲ, ଚାଲ। ତୋର୍ ସିନ୍ ସେ ବ୍ରିଜରେ ଅଛେ, ତୋର୍ ସିନ୍ ନାଇଁ ହେଲା। ତୋର୍ ସିନ୍ ବ୍ରିଜରେ ଅଛେ। ଗୋପାଲ। ଇନେ ଖାଲି ମୋର୍ ସିନ୍ ଅଛେ, ମାନେ ଗୁଟେ ଦେଶୀ ପିଲା କେନ୍ତି ଖେତ୍କେ ଆସି କାମ କରୁଛେ, ସେ ସିନ୍ଟା ଅଛେ। ବନ୍ଦ କରିଦେ।